ମୋର୍ ଲଞ୍ଚ ଟାଇମ୍। ଦେଖୁନ୍ କାଣା କାଣା ବନାଇଥିଲେ, ମିଲ୍ ମେକର୍। ଏଇଟା ହେଲା ହେଣ୍ଡୁଆ ଆଉ, ସରି, ଚିକେନ୍। ଏଇଟା ହେଣ୍ଡୁଆ ଆଉ ମାଛ୍। ଏଇଟା ପିଆଜ। ଆଉ ଏଇଟା ହେଲା ଶାଗ୍। କାଁ ଶାଗ୍ କହିଦେ। ଏ ଦୀପ୍ସା, କେନ୍ତା ଖାଉଛୁ? ମାମ୍, ମାମ୍। ଭଲ୍ ଲାଗୁଛେ? ମାମ୍ କରୁଛୁ ଧନ? ଭଲ୍ ଲାଗୁଛେ? ସବୁ ଭଲ୍ ଲାଗୁଛେ? ହଁ, ବୋଲ୍। ନି ବୋଲ୍। ଭଲ୍ ନି ଲାଗବାର୍? ଭଲ୍ ଲାଗୁଛେ। ଏ ବୁଆ ଭାତ ଖାଉଛେ ରେ। ମାମ୍ ମାମ୍ କରୁଛେ। କର, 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 କର। ହଁ ରେ, କଲା, କଲା, କଲା। କାଣା ମାମ୍ କରୁଛୁ? ବରି ବଲ୍। ଏ ସପନା, ତୁଇ ସ୍କୁଲ କାଏଁ ନି ଗଲୁ? ମିଲ୍ ମେକର୍ ଲାଗି ନି ଗଲୁ? ହଁ? ସାଇକେଲ ପେଞ୍ଚ ହେଇଯାଇଥିଲା ଏଇନେ। କାଣା? ସାଇକେଲ ପେଞ୍ଚ ହେଇଯାଇଥିଲା। ହେ। ମତେ ନାଇଁ ଛାଡ଼ି କହିଦେ, ମୁଇଁ ନାଇଁ ଦେସି। ହଁ ତ, ମୁଇଁ ଭୁଲି ଗନି। ମୁଇଁ ତ ଗାଧେଇ ନି ଥି। ଭାଇ, କେନ୍ତା ଟେଷ୍ଟ ଲାଗବା ଯେ ଲାଷ୍ଟ ଟାଇମ୍ରେ କହବୁ, କେନ୍ତା ଭଲ୍ ଲାଗଲା ଆଜକା। ଏତେ ଜିନିଷ୍ ବନା ହେଇଛେ, ଯେନ୍ଟା ଭଲ୍ ଲାଗବା ଏଟା କହବୁ, ହେଲା। ଟମିକେ ଦେଖୁନ୍, ଟମି କେନ୍ତା ପଛ୍ ପଛ୍ ଆସୁଛେ। ଟମି ତ ପିଛା ଛାଡ଼ି ନି ପାରୁଛେ। ହୁଁ ବୋଲଛେ। ଦୀପ୍ସା, ମାନେ କାଣା ମାମ୍ ଭଲ୍ ଲାଗୁଛେ? କେନ୍ ମାମ୍ ଭଲ୍ ଲାଗୁଛେ? ଏ କେନ୍ ମାମ୍ ଜହ ଭଲ୍ ଲାଗୁଛେ? ଦେଖ, ଟମିକେ ଦେଖୁଛେ। ପଲେଇ ଗଲାନ ଟମି। ମୋର୍ ମା କେ ଦେଖ, ଖେଇ। ତୋର୍ ମା ଯେନ୍ତା ଖାଉଛେ କି ସେ ଦୀପ୍ସା ବି ହେନ୍ତା ଖାଉଛେ। ମୋର୍ ମା ଏକଲା ଏକଲା ଖେଇ ଦଉଛେ। ମୁଇଁ ଭାଇ ଫିକି ଦେ। କାଣା? ଏ ଭାତ।